ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆଉ ଆଜି ମୁଇଁ ଯେନ୍ ରେସିପି ସେୟାର କରବାର୍‌କେ ଯାଉଛେଁ, ସେଟା ହଉଛେ ଗୁଟେ ଏଗଲେସ୍ କେକ୍‌ର ରେସିପି। ହ୍ୱାଇଟ୍ ଚକୋଲେଟ୍ ଆଉ ବ୍ରାଉନ୍ ଚକୋଲେଟ୍ ଦୁଇଟା। ଆଉ ଇ ରେସିପିର କ୍ରେଡିଟ୍ ମୋର୍ କାକିକେ ଯାଏସି, କାରଣ ସେ ହିଁ ପ୍ରିପେୟାର କରିଛନ୍। ମୁଇଁ ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ। ଜରୁର ଟ୍ରାଏ କରବେ ଆଉ କମେଣ୍ଟ ସେକ୍ସନରେ କହେବେ ମତେ। ତ ସେଥିର୍ ଲାଗି ଫାର୍ଷ୍ଟ ଆମେ ଗୁଟେ କଣ୍ଟେନରରେ 2 କପ୍ ଅଟା ନେମା। ଇ କେକ୍‌ଟା ଅଟାରେ ବନା ହେଇଛେ, ମଇଦାରେ ନାଇଁ ବନା ହେଇ। ଆଉ ସେମ୍ କପ୍ ନେବେ ସବୁ ମେଜରମେଣ୍ଟ ଲାଗି, ଅଲଗା ଅଲଗା କପ୍ ୟୁଜ୍ ନାଇଁ କରବେ, ଟେଷ୍ଟ ବହୁତ ଡିଫରେଣ୍ଟ ହେଇଯିବା ନାହେଲେ। ଗୁଟେ ହି କପ୍ ୟୁଜ୍ କରବେ। ତାପରେ ଓରିଓ ବିସ୍କିଟ୍ ନିଆ ହେଇଛେ କ୍ରିମ୍ ଲାଗି। ଆଉ ଇନ କୋକୋଆ ପାଉଡର ଆଉ ବେକିଂ ପାଉଡରକେ ଟିକେ ଛାନି ଦଉଛନ୍, ଟିକେ ମୋଲ୍ଡ ମାନେ ନାଇଁ ରହବା ବୋଲି। ସେଇ ଅଟାରେ ହିଁ ମିକ୍ସ କରୁଛନ୍ ସେଟାକେ। ଆଉ ତାରପରେ ଆଉ ଗୁଟେ କଣ୍ଟେନରରେ ଇଟା ରିଫାଇଣ୍ଡ ଅଏଲ ନଉଛନ୍। ତାରପରେ ଦହି ନେବେ 1 କପ୍। ଦେଖୁନ୍, ମୁଇଁ ସେମ୍ ହି କପ୍ ୟୁଜ୍ କରୁଛନ୍ ଇନ। ତାପରେ 1 କପ୍ ପାଉଡର ସୁଗର, ଯେନ୍ଟା କି ଚିନି ଆମେ ଗ୍ରାଇଣ୍ଡ କରିଦେଇଛୁଁ। ମାର୍କେଟରେ ବି ମିଲସି ପାଉଡର ସୁଗର, ବଟ୍ ଚିନିକେ ଗ୍ରାଇଣ୍ଡ କରିଦେଲେ ତ କାମ ବନୁଛେ। କାଁ ହେଲା ଯେ ବେକାର ପାଉଡର ସୁଗର ଆଉ ଘିନି କରି ଆନବେ। ତାପରେ ଏଇଟାକେ ଟିକେ ଭଲସେ ଫେଣ୍ଟବେ, ପୁରା କ୍ରିମ୍ ଟେକ୍ସଚର ଆସବାର ତକ୍। ଆଉ ଆପଣଙ୍କର ପାଖେ ମେସିନ୍ ଅଛେ ତ ଆହୁରି ଭଲ୍, ବଟ୍ ପ୍ରାୟ ଲୋକର ପାଖେ ନାଇଁ ଥାଏ, ହେଥିଲାଗି ଏନ୍ତା ହି ମେଥଡ଼ରେ ବି ବନେଇ ପାରବେ। ଦେଖୁନ୍, ବହୁତ ହି କ୍ରିମି ଟେକ୍ସଚର ଆସିଛେ। ଆଉ ସେଥି ଆମେ ଅଟାର ମିକ୍ସଚରକେ ଆଡ଼୍ କର୍ମା ପୁରା ଧୀରେ ଧୀରେ। ଏକା ସାଙ୍ଗେ ଆଡ଼୍ କେବେ ବି ନାଇଁ କରବେ, ମୋଲ୍ଡ ମାନେ ରହିଯାଏସି। ଦେଖୁନ୍, ଧୀରେ ଧୀରେ ଏଇଟା ମିକ୍ସ କରାହଉଛେ। ଟିକେ 90% ମିକ୍ସ ହେଲା ପରେ ସେଥି ତାପରେ ମିଲ୍କ ଆଡ଼୍ କରବେ, ସେଟା ବି 1 କପ୍ ମାନେ ଆଡ଼୍ କରବେ। ଧୀରେ ଧୀରେ ଆଡ଼୍ କରବେ, ମିକ୍ସ କରି କରି, ଯେନ୍ତା କନସିଷ୍ଟେନ୍ସି ଠିକ୍ ରହେବା। ଆଉ ଭିତରେ ମୋଲ୍ଡ ରହିଗଲେ କେକ୍‌ଟା ପୁରା ହି ବିଗିଡ଼ି ଯିବା। ଆପଣ ସେଟା ପୁରା ଧ୍ୟାନ ରଖବେ, ଯେନ୍ତା ଭିତରେ ମୋଲ୍ଡ ନାଇଁ ରହେବା। କେନ୍ ବି ଫ୍ଲାରରେ ଆପଣ ବନଉଛନ୍, ଯଦି ମଇଦା ହଉ କି ଅଟା ହଉ, ଭଲସେ ତାକେ ଟିକେ ଫେଣ୍ଟବେ ଆଉ ସେମ୍ ଡିରେକ୍ସନରେ ଫେଣ୍ଟବେ, ଅଲଗା ଡିରେକ୍ସନ ନାଇଁ କରବେ। ଦେଖୁନ୍, ଧୀରେ ଧୀରେ କରି ମିଲ୍କ ଆଡ଼୍ କରାହଉଛେ ଏଇଟା। ଧୀରେ ଧୀରେ ଫେଣ୍ଟୁଛନ୍। ଆଜିକାଲି ବହୁତ ପ୍ରକାରର ମେସିନ୍ ମିଲୁଛେ କେକ୍ ମିକ୍ସ ବନାବାର୍ ଲାଗି, କିନ୍ତୁ ଯେନ୍ଟା ହାତେ କରି କରି ବନାବେ, ସେଟା ଟେଷ୍ଟ ହି ବହୁତ ଅଲଗା ଥିସି। ଆଉ ଏଇଟା 2 ଚାମଚ ଭ୍ୟାନିଲା ଏସେନ୍ସ ୟୁଜ୍ କରୁଛନ୍, ନର୍ମାଲି ଯେନ୍ଟା ଆମେ କେକ୍‌ରେ ୟୁଜ୍ କରୁଛୁଁ। ଦେଖୁନ୍, ଟେକ୍ସଚରଟା କେତେ ବଢ଼ିଆ ଆସିଛେ, ପୁରା କ୍ରିମି ଟେକ୍ସଚର। ଆଉ ସ୍ମେଲ୍ ବି ବହୁତ ବଢ଼ିଆ ହଉଥିଲା because of vanilla essence. ଫେଣ୍ଟବାର୍ ଲାଗି ଟିକେ ବେଶୀ ଟାଇମ୍ ଲାଗ୍ସି, ଲାଇକ୍ 15 ଟୁ 20 ମିନିଟ୍ସ ଆପଣ ଫେଣ୍ଟବେ। ତାରପରେ ଟିକେ ଟାଇମ୍ ଲାଗି ରେଷ୍ଟ, ମାନେ ରଖିଦେବେ ମିକ୍ସଚରଟା। ଆଉ ତାପରେ ଗୁଟେ କଢ଼େଇରେ, ଏଇଟା କଢ଼େଇକେ ଗରମ କରାହେଇଛେ ଟିକେ ଲୁଣ ଦେଇକରି। ଆପଣ ବାଲି ବି ନେଇ ପାରବେ, ଯଦି ଭଲଟା ଆପଣଙ୍କର ନ ଅଛେ ତ। ଦେଖୁନ୍, ଟେକ୍ସଚର ଆଉ ମାନେ ସରି, କନସିଷ୍ଟେନ୍ସି ପୁରା ଏନ୍ତା ହି ହେବାର କଥା କେକ୍ ମିକ୍ସଚରର। ବସାବାର ଆଗରୁ ବି ଟିକେ ଟାଇମ୍ ଲାଗି ଷ୍ଟର୍ କରିଦେବେ, ଟିକେ ଫେଣ୍ଟି ଦେବେ 2 ମିନିଟ୍ ଲାଗି। ତାପରେ ଗୁଟେ କଣ୍ଟେନର ନେବେ, ସେଥିରେ ବଟର ଟିକେ ସ୍ପ୍ରେଡ୍ କରବେ। ବଟର ହଉ କି ତେଲ୍ ହଉ, କେନିଟା ବି ଦୁଇ ଭିତରୁ ଦେଲେ ଚଲସି, ବେଶୀ ନାଇଁ, କମ୍ ଆମାଉଣ୍ଟରେ। ଆଉ ତାର ଉପରେ ଏଇଟା ଅଟା ଦିଆ ହଉଛେ, ମଇଦା ବି ଦେଇପାରବେ। ଆଉ ବଟର ପେପର ନେଲେ ଆହୁରି ଭଲ୍, କିନ୍ତୁ ଆମେ ଯେହେତୁ ଦେଶୀ ଷ୍ଟାଇଲରେ ବନଉଛୁ, ଆମର୍ ଘରେ ଯେନ୍ଟା ଆଭେଲେବଲ୍ ଥିବା ସେଥି ଆମେ ବନଉଛୁ, କିଛି ଏକ୍ସଟ୍ରା ୟୁଜ୍ ନାଇଁ କରି। ଦେଖୁନ୍, କଣ୍ଟେନରରେ ସବୁ କେକ୍ ମିକ୍ସଚରକେ ଦିଆହେଲା ଆଉ ଟିକେ ଟ୍ୟାପ୍ କରୁଛନ୍। ଏଟା ତାମାନେ ବବଲ୍ସ ମାନେ ଯଦି ଥିବା ବାହାରି ଯିବା, ଏୟାର ଥିବା ଯଦି। ଆଉ ତାପରେ ଏଇଟା ଟିକେ ମାନେ 10 ମିନିଟ୍, 5 ମିନିଟ୍ ତ ଗରମ ହେଇଦେବେ। ତାରପରେ ଗରମ ହେଲା ପରେ ଆପଣ ଗୁଟେ ଷ୍ଟାଣ୍ଡ ନେଇକରି ସେଟାକେ ରଖିଦେବେ କଢ଼େଇ ଭିତରେ ଆଉ ପୁରା ଢାପିଦେବେ, ଯେନ୍ତା କି କେହନି ଆଡ଼ୁ ବି ଏୟାର ନାଇଁ ଯିବା ହେବା, ପୁରା ଢାପି ହେବାର କଥା। ଟିକେ ବଡ଼ କଣ୍ଟେନର ନେବେ। ଦେଖୁନ୍, ଏଇଟା କେକ୍ 30 ଟୁ 40 ମିନିଟ୍ସ ପରେ ଏନ୍ତା ହେଇଯିବା ଆପଣଙ୍କର କେକ୍। ପୁରା ସିମ୍ରେ ଦେବେ ଆଉ ମଝିରେ ମଝିରେ ଚେକ୍ କରବେ ଟିକେ, ନାହେଲେ ତଲୁ ପୁରା ଲାଗି ଯାଏସି। କେକ୍ଟା ଏନ୍ତା ହେଇଥିଲା, ନର୍ମାଲ କେକ୍ ଯେନ୍ଟା ଆମର୍, ବହୁତ ହି ଫ୍ଲଫି ହେଇଥିଲା। ତାପରେ ଏଇଟାକେ ଆମେ ଡେକୋରେଟ୍ କର୍ମା କ୍ରିମ୍ ସାଙ୍ଗେ। ଦେଖୁନ୍, ଏଟାକେ ସେ ତିନିଟା ଲେୟରରେ କାଟୁଛନ୍ କେକ୍ଟାକେ। ଗୋଟେ ସୂତା ନେଇକରି ଆପଣ ଲେୟର କରିପାରବେ। ଆମେ ତ ପ୍ରଫେସନାଲ ନୁହଁ, ଏତ୍କି ଭଲସେ ନାଇଁ କରି, ବଟ୍ ବହୁତ ହି ସୁନ୍ଦର ହେଇଥିଲା କେକ୍, ଆପଣମାନେ ଦେଖିବେ ଆଗକେ। ଆଉ କ୍ରିମ୍ ଲାଗି ଇନ ଅମୁଲ କ୍ରିମ୍ ଆଉ ଚିନି ୟୁଜ୍ କରାହେଇଛେ ଫର୍ ହ୍ୱାଇଟ୍ କ୍ରିମ୍। ଆଉ ଆମର୍ ଚକୋଲେଟ୍ କ୍ରିମ୍ ଲାଗି ଇଥି ଡେରି ମିଲ୍କ, ଓରିଓକେ ଗ୍ରାଇଣ୍ଡ କରି କରି ମିଲ୍କ ସାଙ୍ଗେ ସେଟାକେ ମିକ୍ସ କରାହେଇଛେ। ଆଉ ସେଥି କମ୍ ଚିନି ଦେବେ, କାରଣ ଓରିଓଟା ହେନ୍ତି ବହୁତ ମିଠା ଦେସି। ଗୁଟେ ପ୍ୟାକେଟ୍ ବଡ଼ ଓରିଓ ବିସ୍କିଟ୍ ନେଲେ ଆପଣଙ୍କର ହେଇଯିବା କ୍ରିମ୍ ଇନଫ୍। ଆଉ ଏଇଟା ନର୍ମାଲ ଅମୁଲ କ୍ରିମ୍ ନିଆ ହେଇଛେ, ଯେନ୍ଟା ଆପଣ ମାର୍କେଟରେ ଆରାମସେ ପାଇବେ। ଏଟା ତିନିଟା ଲେୟରରେ ହ୍ୱାଇଟ୍ କ୍ରିମ୍ ଦିଆହେବା। ଇନଫ୍ କ୍ରିମ୍ ଦେବେ, ମାନେ ଯେତେ କ୍ରିମ୍ ଦେବେ ସେତ୍କି ହି ଚକୋଲେଟ୍ଟା ପୁରା କ୍ରିମି ଲାଗ୍ସି, ଆଉ ସରି, କେକ୍ଟା ହେତ୍କି କ୍ରିମି ଲାଗ୍ସି ଆଉ ଭଲ୍ ଲାଗ୍ସି। ନର୍ମାଲ ବି ଖାଇ ପାରବେ, କିଛି ଅସୁବିଧା ନାଇଁନ। ନର୍ମାଲ ବି ବହୁତ ଟେଷ୍ଟ ଲାଗ୍ସି କେକ୍, ଅଟା କେକ୍ ହେଲ୍ଦି ବି ହେ। ଯେନ୍ମାନେ ସୁଗର ପେସେଣ୍ଟ, ସେମାନେ ବି, ମାନେ ଯଦି ସୁଗର ଫ୍ରି ୟୁଜ୍ କରିକି କରବେ ବେଲେ ବି ହେବା। ନର୍ମାଲ କେକ୍ କହୁଛେଁ, କ୍ରିମ୍ ವ್ରିମ୍ ତ ନାଇଁ। କ୍ରିମ୍ରେ ଟିକେ ଚିନି ଦରକାର ପଡ଼୍ସି। ଆଉ ଏଇଟା ଏଗଲେସ୍ ଆଏ ତ କେନି ବି ଭେଜିଟେରିଆନ୍ ବି ଖାଇ ପାରବେ ଆରାମସେ। ଥରେ ଟ୍ରାଏ କରବେ ଆପଣମାନେ ଆଉ ମତେ କମେଣ୍ଟ ସେକ୍ସନରେ ବତାବେ କେନ୍ତା ବନିଥିଲା ଆପଣଙ୍କର କେକ୍ ଯେ। ବହୁତ ହି ଇନଏକ୍ସପେନ୍ସିଭ୍ ମେଥଡ଼ ଆଏ, ବେଶୀ ଏକ୍ସପେନ୍ସ ବି ନାଇଁନ ଏଥି। ଯେନ୍ଟା ଆପଣଙ୍କର ଘରେ ଆଭେଲେବଲ୍ ଥିବା ସେଥି ହିଁ କରିପାରବେ, ଇଭେନ୍ ୱିଦାଉଟ୍ ଓଭେନ୍। ଥର୍ଡ ଲେୟରକେ ବି ଇଟା ଦେଇ ଦଉଛନ୍। ତାପରେ ଦେଖୁନ୍, ଇଟା ଆମର୍ ଚକୋଲେଟ୍ କ୍ରିମ୍ ଦିଆ ହଉଛେ, ଉପରେ ସ୍ପ୍ରେଡ୍ କରାହେଇଛେ। ଟିକେ ହ୍ୱାଇଟ୍ କ୍ରିମ୍ ବି ଦିଆ ହେଇଛେ, ଚକୋଲେଟ୍ କ୍ରିମ୍ ବି ଦିଆ ହେଇଛେ। ଆମର୍ କ୍ରିମ୍ଟା ଆମେ ଜାନିକରି ଟିକେ ମାନେ ବନେଇଥିଲୁ ପାଣିଆ ଟାଇପ୍ର, ଟିକେ ଥିକ୍ ବେଶୀ ନାଇଁ କରି, କାରଣ ଟିକେ ମତେ ବହୁତ ପସନ୍ଦ ତା କ୍ରିମ୍ ବାଲା କେକ୍। ନର୍ମାଲ କେକ୍ ତ ଆମେ ବାହାରୁ ବି ଘିନି କରି ଖାଇ ପାରୁଛୁଁ, ପେଷ୍ଟ୍ରି ଫେଷ୍ଟ୍ରି ଟାଇପ୍, ବଟ୍ ଇଟା ଘରେ ବନାଲାଟା ଇଟା ବହୁତ ହି ଟେଷ୍ଟି ଲାଗ୍ସି। ଆପଣଙ୍କର ମାନେ ହିସାବେ ଆପଣ ଚକୋଲେଟ୍ ୟୁଜ୍ କରିପାରବେ, ଆପଣଙ୍କୁ ଯେତେ ଚକୋଲେଟ୍ ପସନ୍ଦ ହେତେ। ଆପଣ ନ୍ୟୁଟେଲା ବି ଆଡ଼୍ କରିପାରବେ। ନ୍ୟୁଟ୍ରେଲା ଆଡ୍ କଲେ ଆହୁରି ଟେଷ୍ଟି ଲାଗ୍ସି କେକ୍। ତାର ଉପରେ ହ୍ୱାଇଟ୍ ଚକୋଲେଟ୍ ସ୍ପ୍ରେଡ୍ କରାହଉଛେ ମାନେ ଡେକୋରେସନ୍ ପର୍ପଜ୍ରେ। ଟେଷ୍ଟଟା ଦେଖବାର୍କେ, ସରି, କେକ୍ଟା ଦେଖବାର୍କେ ବି ବହୁତ ସୁନ୍ଦର ଥିଲା। ଜରୁର ଟ୍ରାଏ କରବେ ଆପଣମାନେ। ମୁଇଁ କିଛିଟା ଫୋଟୋଜ୍ ବି ଦେଇଦେମି। ଇଟା ଟିକେ ଟାଇମ୍ ଲାଗି ଫ୍ରିଜରେ ରଖବେ, ଫ୍ରିଜରରେ 1 ଆୱାର ରଖଲେ ମ୍ୟାକ୍ସିମମ୍ ବହୁତ ହେ। ଟିକେ ବସିଯିବା, ଯେନ୍ତା କ୍ରିମଟା ସେଟ୍ ହେଇଯିବା ତାର ମାନେ କେକ୍ ଉପରେ। ଦେଖୁନ୍, ଇଟା କେକ୍ ଆମର ରେଡି ହେଇ ସାରଲାନ, ଇଟାକେ କାଟୁଛେ ମୁଇଁ। ଦେଖୁନ୍, କେତେ କ୍ରିମି ହେଇଛେ, ଚକୋଲେଟି ଆଉ କ୍ରିମି ଦୁଇଟା। ବହୁତ ଟେଷ୍ଟି ଥିଲା କେକ୍ଟା। ମୁଇଁ ଆପଣଙ୍କୁ କିଛିଟା ଫୋଟୋଜ୍ ଦେଇଦେମି, ତାର ପରେ ଆପଣମାନେ ଦେଖିବେ କେନ୍ତା ଦିଶୁଥିଲା ଯେ। Thank you so much for watching.